ହ୍ୟାଲୋ। ହଁ। ଏ ଡାର୍ଲିଂ ହୋ। ହଁ। ମାନେ 1500ଟେ ରିଚାର୍ଜ କରିଦିଅ ତ। ହାଁ? 3000 କରିଦେଲେ କେନ୍ତା ହେତା? ନାଇଁ, ଗୁଟେ ବର୍ଷ ବହୁତ ହେଇଯିବା। ଆରାମ ସେ କଥା ହଉଥିମା ନି, ବର୍ଷେ ଆଗଲୁ ପୁରା। ନି ହେଲା ବି ଚଲବା ଯେ, ନି ହୁଏ। ଯେ, କାଲି ସକାଲେ କରିଦେଇଯ ହେଁ? ହଇ। ମୁଇଁ କହେଲେ ତମେ ନାଇଁ ନ ବୋଲ, ମୁଇଁ ଜାନିଛେଁ। ହ୍ୟାଲୋ। ମୁଇଁ କହେଲେ ତମେ ନାଇଁ ନ ବୋଲ, ମୁଇଁ ଜାନିଛେଁ। ଯେବେ କରିଦେଲେ ନି ହୁଏ କେଁ? ଯଦି ନାଇଁ ଥିଲେ ଗ୍ରୁପ୍ ବି ଆନବାର ମୋର୍ ରିଚାର୍ଜ କରିଦେବ, ମୁଇଁ ଜାନିଛେଁ ତମେ। ତମେ ମତେ ହେତ୍କି ଭଲ ପାଏସ। ତମର ଭଲ ପାଇବାକେ ମୁଇଁ ଜାନିଛେଁ। କି ନି? ହଇ, ହଇ। ନାଇଁ, ଏତ୍କି ପାଇବାର କଥା ବାବୁ। ଏତ୍କି ନି ହେଲେ ମଜା ଲାଗ୍ବା କହ ତ? ହଇ, କାହିଁ ଲାଗ୍ବା ମଜା? ଯେ, ହେନ୍ତା କରବ, ସକାଲେ 1500 ରିଚାର୍ଜ କରିଦବ ମୋର୍ ଇ ନମ୍ବରରେ। ଆରୁ ମୋର୍ ଆକାଉଣ୍ଟରେ 1000-2000 ଟଙ୍କା ପକେଇଦବ, ଟିକେ ଖର୍ଚ୍ଚା ଅଛି ଲାଗି। ଗାଡ଼ି ତେଲ୍ ଫେଲ୍ ପକାମା। ହେବା ଯେ, ହେବା। ହେଁ? ହଇ। ସକାଲେ ହେନ୍ତା କରବ। 1500। ରିଚାର୍ଜ 3000 କରିଦେମି ଆରୁ ତୋର ଖାତାରେ ଡାଲି ଦେମି 5000। ହଁ, ବହୁତ ଭଲ ବାବୁ। ଚଲି ଯାତି ମାସେ। ହ୍ୟାଲୋ। ଲକଡାଉନ ସମୟ କେନି ବୋ, କମାନି ଧମାନି ନାଇଁ, ରିଚାର୍ଜ ଫିଚାର୍ଜ କରିଦବ ବୋଲେ ଠିକ୍ ଲାଗ୍ବା। ଗରିବ୍ ଦୁଖୀ ଘର୍ ପିଲା, ନାଇଁ ଜାନବାର୍ କେଁ? କି ନି? ହ୍ୟାଲୋ। ତମେ ଭଲ୍ ବୁଝ, ତମେ ନାଇଁ କରିଦେଲେ କିଏ କରିଦେବା କହ? ହଏ। କିନ୍ତୁ ବୁଝି ପଡ଼ବା କଥା କି ନି, ଫଟ୍ କରି ସକାଳ ସକାଳ ମୋର୍ ଆଁଖ୍ ଖୁଲୁ ଖୁଲୁ ମାନେ ମେସେଜ୍ ଆଇବା କଥା, ଆପଣ ରିଚାର୍ଜ 1500 ହେଲା ଆର୍ ଆପଣ ଆକାଉଣ୍ଟରେ 3500 ପଡ଼ଲା ବୋଲିକିରି। ହଏ। ହେକି ATM ଧରି କରି ଯାଏତି, କାଢ଼ି ଆନିକରି ହେକି ଚକଚାକ୍ ହେଇଯାତି ବାହାରତି। ହ୍ୟାଲୋ। କରିଦେବ କାଲି, କାଲି କାର୍ଡ ପଠେଇଦେବ। ହଏ। ୟୁଟ୍ୟୁବ୍ ଦେଖାଲେ MB ବି ନାଇଁ ପରେ ହୋ। ହ୍ୟାଲୋ। ହଁ। ରାନ୍ଧି ସାରଲ କେଁ? ଡାକ, ଖାଇଯିମି। ଗରମ ଥଣ୍ଡା ହଉ। ଥଣ୍ଡା, ଥଣ୍ଡା ହେଲେ ଭଲ୍ ନାଇଁ ଲାଗେନ, ଗରମ ଗରମ ଭଲ୍ ଲାଗ୍ସି। ସିଝଲାନ କେଁ ରେ? ସିଝବା ନା ହେଟା। ଖାଉଛେ, ନି ଜାନିଛୁ। ଆଁ? ହ୍ୟାଲୋ। ହ୍ୟାଲୋ। ହଁ। ଯେନ୍ ଖାଁସି ହେଲା ତ ମୋର୍ ଆଁଖିରୁ ପାଏନ୍ ବାହାରି ଗଲା। ଲୋକ୍ ଶୁନଲେ କରୋନା ଭାଇରସ୍ ବୋଲି କ୍ୱାରେଣ୍ଟାଇନ୍ କେ ନେଇଯିବେ। ଆମର୍ ଗାଁରେ ଯେନ୍ ନି ବୋଇଲି କେଁ କରୋନା ନି କେଁ ରେ? ହଁ, ହଁ। ନି ହେଇପରି ଆର୍ ହେନ୍ତା ନାଟ୍ କଲା ବେଲେ ପଏସା ଫେର୍ କେତେ ଟି ଲାଗିଛେ କି ନି? ବେଲେ ପରେ ହେଟା ଚାଲ୍ କଲା ରେ ତ। ସେ କେତେ ଦିନ ଚାଲ୍ କରବା? ହଏ, ନାଇଁ ତ, ଆର୍ ଚଲୁଛି, କାଲି ଚଲୁଛେ ଗାଁରେ। ସଭେ ହେନ୍ତା ବୋଲୁଛନ୍ ରେ। ନାଇଁ। ଏ ହେନ୍ତା କରୋନା କେ ନେଇକରି ହେନ୍ତା ଗୁଟେ କୁହାଲେ କେଁ? ମଜାକ୍ ଲାଗିଛି କେଁ ହେଲେ। ଏତେ ଡରବାର୍ ନି କି ନି, ହେଥିର୍ ଲାଗି ଏଟା ଗୁଟେ କହେସିଁ ବଏଲା କେଁ ହେଲେ।